ଦେଖୁନ୍, ଇଟା ଆଜି ମୁଇଁ ସକାଳୁ ପ୍ରସାଦ୍ ବି କରବାର୍ ଲାଗି କରିଛେଁ ଆଉ ଟିଫିନ୍ ବି ଦୁଇ ଆଡ଼ୁ। କେନ୍ତା କରିଛେଁ ଦେଖୁନ୍, ଇଟା ଗୋଲମରିଚ୍, ଇଟା ଜାଇଫଲ୍ ଆଉ ଇଲାଚି ଟିକେ ଦେଇ ଦେଇଛେଁ, ଆଉ ତାର୍ ସାଙ୍ଗେ ଏକା ସାଙ୍ଗେ ଚିନିକେ ବି ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ହେଟା ହେଇଗଲା। ତାପରେ ଇଟା ଗୁରସ୍‌ର ସର୍ ଆନିଛେଁ, ହେଟା ଗୁରସ୍ ଟିକେ ଆନିଛେଁ। ଆଉ ଗୁରସ୍ ଟିକେ ବୋଇଲେ ଏଟା ଜାଗାରେ ଗୁରସ୍ ମୁଇଁ ଫୁଟେଇଥିଲି ବୋଇଲେ ହେଟାକେ ଆଜି ସବୁ ଧୁଇ ଧୁଆ କରି ଏଇଥିନ କରିଦେମି, ହେଲେ ତାର୍ ଯେତେ ଘିଅ ଅଂଶ ଲାଗିଛେ ସେଥି ଲାଗିଯିବା ବୋଲି ହେଥି ହେଟାକୁ ଆଣି ଆସିଛେଁ। ଦେଖୁନ୍, ହେଥି ସବୁକେ ଦେଇଦେଲି। ଆଉ ତେଲ ଟିକେ ଦେମି, ବେଶୀ ତେଲ ନାଇଁ ଦିଏ, ମୁଇଁ ବହୁତ କମ୍ ତେଲ ଦେସି। 2-3 ଚାମଚ ବାଗିର୍ ତେଲ ଦେଇଛେଁ, ବେଶୀ ନାଇଁ ଦେଇ। ଆଉ ହେତ୍କି ଗୁଟେ ଗିନା ଅଟାରେ କର୍ମି ଇଟା। ମୁଇଁ ରଥଯାତ୍ରା ମଝିରେ 10 ଦିନ୍ ଭିତରେ ପଞ୍ଚମୀ ଦିନନୁ ଯେଭେ ହେଲେ ଦିନେ ପୋଡ଼ପିଠା କରି ଭୋଗ ଲଗାସି, କିନ୍ତୁ ଇଥର ଟିକେ ସୁବିଧା ନାଇଁ ହେଇଥିଲା କରବାର୍ ଲାଗି। ବର୍ଷା ହଉଛେ, ଇଆଡ଼େ ଘର କାମ ହଉଛେ, ସବୁ ଟିକେ ଅସୁବିଧା ହେଇଯାଉଥିଲା। ବେଲେ ଆଜି ବର୍ଷା ବି ନାଇଁ ହେବାର୍, ଏକରେ ଘର୍ କାମ କରି ଆଜି ନାଇଁ ଆସି, ଖାଲି ଇଟା ବହୁଛନ୍। ବେଲେ କରସି ଯେନ୍ତା ହେଲେ ବୋଇଲି, ଆଉ ସକାଳୁ ଇଟା ଟିଫିନ୍ ବି କାମ୍ ଚଳବା, ଆଉ ଇଟା ଭୋଗ ବି ଟିକେ ଲଗାମି ବୋଇଲି, ଆଉ ଇଟା ଆଜି କରିଛେଁ। ଦେଖୁନ୍, ଇଟା ଖାଇବା ସୋଡ଼ା ଟିକେ ଦେଇଦେଲି ହେଟା, ଆଉ ଇଟା ବେକିଂ ପାଉଡ଼ର ଟିକେ ଦେଇଛି, ବହୁତ କମ୍ କମ୍ ଦେଇଛି। ଖାଇବା ସୋଡ଼ା ଅଧା, ଛୋଟ୍ ଚାମଚ ଦେଖୁଛନ୍, ହେଟା ଅଧା ଚାମଚରୁ ବେଶୀ ଦେଇଛି, ଆଉ ବେକିଂ ପାଉଡ଼ର ବି ଅଧା ଚାମଚ ଦେଇଛି। ହେତ୍କି ହେଇଗଲା। ତାପରେ ଭଲକି ଟିକେ ଫେଣ୍ଟି ଦେଇଛି। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଏଇଟା ଗ୍ୟାସ୍ ପାଖକେ ପଳେଇ ଆଇଲିନ। ଏଇଟା ଦେଖୁନ୍, ବଡ଼ ପ୍ରେସର କୁକରଟା ଦେଇଛି, କାଇଁଲେ ବୋଇଲେ ଜଲ୍ଦି କରି ହେବା ହେଲେ ଫେର୍ ଟିକେ ସକାଳୁ ସକାଳୁ ଟିକେ ଜାଣୁଛନ୍ ଟାଇମ୍ କଥା, ହେଟା ଜାଣିକି ଘିଅ ତେଲଟା ଟିକେ ବେଶୀ ଦେଇଛି, ହେଟା ସବୁଆଡ଼େ ଲାଗିଯିବା। ତାପରେ ଏଇଟା ଟିକେ ଦେଇଦେମି, ହେଲେ ଗରମ ତେଲଟା ହେଲେ ଟିକେ ଭଲକି ଫେଣ୍ଟି ଦେଲେ ହେଇଯାଏସି, ଫୁଲସି ଟିକେ ଭଲ୍ କରି। ହେଥିଲାଗି ଏଇଟା ଆଉ ଥରେ ଦେଇଦେଲି ଗରମ ତେଲ ଟିକେ ଯାକ, ବେଶୀ ନାଇଁ ଦେଇ, ଚାମଚେ ତ ଦେଖିଲେ। ଆଉ ତାପରେ ଏଇଟାକେ ଫେଣ୍ଟି ଦଉଛେଁ ଭଲକି ଟିକେ। ଭଲକି ଫେଣ୍ଟି ଦେଲେ ଟିକେ ଜଲ୍ଦି, ଏଇଟା କାଣା ଘଣ୍ଟା ଘଣ୍ଟା ରଖି ନାଇଁ ପାରେ ନା, ସକାଳୁ ଜଲ୍ଦି କରି କରିଛେଁ, ନହେଲେ କିଛି ଟାଇମ୍ ରଖିଦେଲେ ବି ଟିକେ ଫୁଲସି। ଆଉ ଟିକେ ହଲେଇ ଦେଲି, ଆଉ ଦେଖୁନ୍, ପୁରା ସିମ୍‌ରେ ରଖିଦେଇଛି। ଆଉ ଏଇଟା ଢାପିଦେମି, ଆଉ ଏଇଟା ଖୁଲିଦେମା ଇଏଟା, ତାର୍ ହୁଇସିଲ୍‌ଟା ଖୁଲି ଦେଇକରି ତାପରେ ଏଇଟା ଯେତେବେଳେ ଅଧା ଘଣ୍ଟା 35 ମିନିଟ୍ ଲାଗ୍ଲା, ବେଶୀ ବି ନାଇଁ ଲାଗେ, ଅଧା ଘଣ୍ଟା ଲାଗ୍ଲା। ତାପରେ ମୁଇଁ ବନ୍ଦ କରିଦେଲି। ଏଇଟା 5 ମିନିଟ୍ ଗଲା, ତାପରେ ଇଛେନ୍‌କା ଏଟାକୁ ମୁଇଁ ଖୁଲୁଛି, ଗରମ ଅଛେ। ଦେଖୁନ୍, ଏଇଟା ଗରମ ଅଛେ ପୁରା ଭଲକି ନୁହେ ହୁଏ। ସକାଳୁ ଟିକେ ଜଲ୍ଦି କରି ଖୁଲବାକେ ପଡ଼ବା, ନହେଲେ ଭୋଗ ଭୁଗା ଟିକେ ଲଗେଇ ନାଇଁ ହୁଏ ନା। ଦେଖୁନ୍, ଏଇଟା ଭଲ୍ ହେଇଛି, ସଫ୍ଟ ଭଲ୍ ହେଇଛି। ଦେଖୁନ୍, କଲର୍ ବି ବଢ଼ିଆ ଆସିଛି, ସବୁଆଡ଼ୁ ଠିକ୍ ହେଇଛି। ଠିକ୍ ଅଛି, କେନ୍ତା ଲାଗଲା କମେଣ୍ଟ କରିବେ, ରଖୁଛି, ବାଏ। ଦେଖୁନ୍, ଏଇଟା ଆଜି ମୁଇଁ ସକାଳୁ ପ୍ରସାଦ ବି କରବାର୍ ଲାଗି କରିଛେଁ ଆଉ ଟିଫିନ୍ ବି ଦୁଇ ଆଡ଼ୁ। କେନ୍ତା କରିଛେଁ ଦେଖୁନ୍, ଏଇଟା ଗୋଲମରିଚ,